ଆଜିକା ରାତି ଫେର୍ କାଁ ନିକଲି ଯାଉଛନ୍ ବୋଲି ଭାବୁଥିବ। ତ ଗାଇସ୍, ଆମେ ବିହାଘରଟେ ଯାଉଛୁଁ, ଆମର୍ ସାଙ୍ଗ ଗୁଟେ କଟା। ତ ଚାଲ। ତ ଗାଇସ୍, ଦେଖି ପାରୁଥିବ, ଏଇଟା ଦୁକାନକେ ବି ପହଞ୍ଚି ଆଇନୁ ନ, ଗିଫ୍ଟ ଦୁକାନ। ତ ଗିଫ୍ଟ ଦୁକାନ ବନ୍ଦ କରିଦେଇଥିଲେ, ତ ଘର୍ ଭିତରକେ ଡାକିଦେଲେ। ତ ଏଇଟା ଦେଖ, ଗିଫ୍ଟ ମାନେ ଏଇଟା ରଖା ହେଇଛେ। ତ ଆମେ ଏଇଟା ବାଛୁଛୁଁ, କେନ୍ଟା ନେମୁ ବୋଲୁଛୁଁ। ଆର୍ ମୁଇଁ ଏଇଟା ଉତରଉଛେଁ, ଉତର ଆର୍ ତମର୍ ମନ୍ ଇଚ୍ଛା ଦେଖ ଆର୍ ନେବ ବୋଇଲେ। ତ ମୁଇଁ ଏଇଟା ଉତରଉଛେଁ ଆର୍ ଏମନକେ ଦେଖଉଛେଁ, ଦେଖ ଦୁକାନ ବାଗିର୍। कौन हैं ये लोग? ଦେଖଉଛେଁ, ଦେଖ ଗାଇସ୍। ତ ଦେଖି ପାରୁଥିବ, ଏଇଟା କେନ୍ତା କେନ୍ତା ଗିଫ୍ଟ ମାନେ ଅଛେ ଯେ ତ ନି କହନ ଗାଇସ୍। କେନ୍ କେନ୍ଟା ପସନ୍ଦ କରବେ ଯେ ଏଇ ଦୁଇଟା, ମୁଇଁ ତ ଖାଲି ଉତରେଇ ଦଉଛେଁ ଆଉ ଦେଖେଇ ଦଉଛେଁ ନ। କେନ୍ କେନ୍ଟା କରବେ ଯେ। ତ ଦେଖି ପାରୁଥିବ, ଏଇଟା ଗାଇସ୍ ପସନ୍ଦ କରଲେ, ତ ଏଇଟା ଆମେ ଏଇଟା ପ୍ୟାକ୍ କରି ବୋଲାମା ଏଛନ୍ ଗାଇସ୍, ଆଉ ଏଇଟା ସବୁ ରଖିଦେମା। ତ ଦେଖି ପାରୁଥିବ ଗାଇସ୍, ଏଇଟା ପ୍ୟାକିଂ ପୁକିଂ ବି ଚାଲୁଛେ ନ। ତ ଦେଖ, ଏଇଟା ଗିଫ୍ଟ ବନା ବୁନି ଚାଲିଛେ, ଦେଖି ପାରୁଥିବ କଟାକୁଟି। ଆର୍ ଇଆଡ଼େ ଦେଖି ପାରୁଥିବ, ରେଡି ହେଇଗଲାନ। ତ ଏଇଟାକେ ଧରିକରି ଯିମୁ ଆମେ ଇଛନ୍। ତ ଗାଇସ୍, ଦେଖି ପାରୁଥିବ, ଏଇଟା ବାହାରି ଗନୁ ଘୁର୍ ଘାର୍ ପୁର୍ ପାର୍ କରି ସିଧା ରୋଡେ ରୋଡ। ତ ଦେଖ ଗାଇସ୍, ଏଇଟା ଯାଉଛୁଁ ନ ଜଙ୍ଗଲ ଭିତର ବାଗି। ତ କନିଆ ଟୁକେଲେ ଗୋଡ଼ ଗୁଡ଼ା ଧୋଉଥିସନ୍ ବୋଇଲେ ଆମେ ୱେଟ୍ ଟିକେ କରିଦେସୁଁ। ଆର୍ ଦେଖି ପାରୁଥିବ, ଏଇଟା ଠିଆ ଉଠି କରି ଦେଖୁଛୁଁ, ହାଡ଼େ ଗନ୍ଧା ଗୋଡ଼ ଧୁଆ ଧୁଇ କରୁଛନ୍। ତ ଆମେ ଏଇଟା ଏନ ଅଟକି ଦେଇଛୁଁ ଟିକେ। ଇଆଡ଼େ ଦେଖି ପାରୁଥିବ, ଭୁଜି ଖିଆ ଠାନ୍କେ ବି ପଲେଇ ଆନୁ ନ। ଇଆଡ଼େ ସବୁ ଖାଲି ହେଇଯାଇଥିଲେ ନ, ଆମେ ଖାଲି ଥିନୁ ବାଗିର୍ ଲାଗୁଛେ। ଏଇଟା ସବୁ ଦେଖି ପାରୁଥିବ, ଖେଇ ଖୁଆ କରି ଉଡ଼ି ଦେଲେନ, ତ ଆମେ ଏଇଟା ଲାଷ୍ଟ ଅଛୁଁ ନ ବାଗିର୍ ଲାଗୁଛେ ଗାଇସ୍। ବହୁତ ବେଲ୍ ହେଇଗଲା ସେ ଗିଫ୍ଟ ଘିନି ଘୁନା ଯେ ଯୁଆ ଆଗରୁ, ତ ସେଥିର୍ ଲାଗି ଏଇଟା ବନେ ପାଇଗଲା। ତ ଏଇଟା ଖାଲି ଖୁଲା ବି ହେଇଗଲେ ନ ବାଗିର୍ ଲାଗୁଛେ, ଆମେ ଏଇଟା ଲାଷ୍ଟ ଖାଲି ଅଛୁଁ ନ। ତ ଇଛନ୍ ଆମେ ବି ଖାଇମୁ ନ ଗାଇସ୍, ଦେଖି ପାରୁଥିବ, ବସି ଦେନୁ, ଖଲି ବି ପଡ଼ିଗଲା ନ। ଆର୍ ଇଛନ୍ ଆମେ ଖାଇମୁ ନ କମ୍ କାମ୍ କମ୍ କାମ୍ କରି। ଆର୍ ଇଆଡ଼େ ଦେଖି ପାରୁଥିବ, ଏଇଟା ଖଲି ପଡ଼ିଛେ, ତ ଭାତ ଭୁତି କେତେବେଲେ ଆବା ଯେ ଆସି ବି ଗଲାନ ଇଛନ୍। ତ ସବୁ ପଡ଼ିଗଲାନ, ତ ଆମେ ଏଇଟା ମସ୍କି ଦେମୁ ନ ଇଛନ୍ ଆୟୁମ୍ ମାୟୁମ୍ ମାୟୁମ୍ କରି। ତ ଦେଖି ପାରୁଥିବ, ଏଇଟା ମୁଇଁ ମସ୍କି ଦଉଛେଁ ଯେନ୍ ହିସାବେ ଯେ, ତ ମତେ ଦେଖିକରି କାବା ତମେ ହେଇଯିବ। ତ ଗାଇସ୍, ଏଇଟା ଆମେ କନିଆ ଟୁକେଲ୍ ହେଲା ବୋଇଲେ ଆମେ ଏଇଟା ଟିକେ ଦେଖି ପାରୁଥିବ, ଏଇଟା ସାଙ୍ଗମାନେ ସବେ ଗଦା ହେଇଯାଇଛୁ ଆରୁ ଏଇଟା କଥାବାର୍ତ୍ତା ଟିକେ ଚାଲି ହଉଛୁଁ, ଦେଖି ପାରୁଥିବ। ହେତେ ଦିନ ତ ସବେ ଅଲଗା ଅଲଗା ଥିନୁ, ତ ସେଥିର୍ଲାଗି ଏଇଟା ଟିକେ କଥାବାର୍ତ୍ତା ହେଇ ଦଉଛୁଁ ବସିକରି ଠାନେ। ତ ଦେଖି ପାରୁଥିବ, କନିଆ ଟୁକେଲ୍ ସାଙ୍ଗେ ଫଟୋ ଫୁଟା ବି ଇଛନ୍ ହେଇଦେମୁନ। ତ ଦେଖ, ଏଇଟା ଆମେ ଏଇଟା ତ ଗାଇସ୍, ପଲେଇ ଯାଉଛୁଁ ଇଛନ୍ ଗାଇସ୍ ଘରକେ। ତ ଦେଖି ପାରୁଥିବ, ରାତିର୍ 10 ବାଜି ଯାଇଥିସି ନ, ସେଥିର୍ ଲାଗି ଆମେ ଘୁର୍ ଘାର୍ ପୁର୍ ପାର୍ କରି ସିଧା ପଲେଇ ଯାସୁନ ଘରକେ। ତ ଦେଖି ପାରୁଥିବ, ତିନ୍ ଜଣ ଯାଇଥିନୁ ଆମେ, ଆଉ ହାଡ଼ୁ ଦୁଇ ଜଣ ହେଇଥିଲେ। ତ ଆଜିକା ବ୍ଲଗ୍ ଏତ୍କି ଥିଲା ନ ଗାଇସ୍।